ହ୍ୟାଲୋ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ବାପା ବାରିରେ ଜଗେଇଥିଲେ ସାରୁ, ବେଲେ ସାରୁ ଇଟା କୁଡ଼ିକିନା ଆନିଥିଲେ, ବେଲେ ଆମେ ରାନ୍ଧମୁ ବୋଲି ତାକେ କାଟିଛୁଁ। ଆଉ ମା ବଜାର୍ ଯାଇଥିଲେ ବେଲେ ବଜାର୍ରେ ମୁଢ଼ି ଶାଗ୍ ଦେଖିଲେ, ବେଲେ ଟିକେ ଆନିଥିଲେ ଇଟା। ବେଲେ ମୁଢ଼ି ଶାଗ୍କେ ଟିକେ କପଡ଼ା କାଚ୍ଲା ବାଗିର୍ କାଚିକିନା ରାନ୍ଧଲେ ସେଟା ଭଲ୍ ଲାଗ୍ସି, ନାଇଁ ତ ପରେ ବହୁତ୍ ଗନ୍ଧସି। ବେଲେ ମା ମୁଢ଼ି ଶାଗ୍କେ ଭଲ୍ କରି ଇଟା ଚିଟକି ଚୁଟକି ଧୁଇଦେଲେ, ଆଉ ଧୁଇକରି ଇଟା ରଖିଦେଇଛନ୍। ତାପରେ ବାଇଗଣ୍ ଟିକେ କାଟିକିନା ତାକେ ରାନ୍ଧମୁ। ଆଉ ଇଆଡ଼େ ଆମର୍ ସାରୁ ତରକାରୀ ବି ରେଡ଼ି ହେଇଗଲାନ। ଆଉ ଇଟା ମୁଢ଼ି ଶାଗ୍ ଆଉ ବାଇଗନ୍କେ ସିଝେଇ ଦେଇଛୁ। ଆଉ ଇଟା ରାନ୍ଧିଥିଲୁ ପିଆଜ୍ ଶାଗ୍। ଆଉ ଇଆଡ଼େ ସାରୁ ଟମାଟର୍ ବି ହେଇଗଲାନ। ଆଉ ଦେଖୁନ୍, କେତେ ବଢ଼ିଆ ହେଇଛେ ଆମର୍ ବାରିର, ବାପା ଜଗେଇଥିଲେ ସାରୁ। ଆଉ ଇଆଡ଼େ ଦେଖୁନ୍, ଇଟା ହେଇଛେ ଦାଏଲ୍ ଆଉ ଭାତ୍ ଫୁଟୁଛେ। ଆଉ ଇଟା ବାଇଗନ୍ ଆଉ ମୁଢ଼ି ଶାଗ୍ ଇଟା ସିଝା ହେଇଛେ ଯେନ୍, ସେଟା ସିଝି ଗଲାନ। ଆଉ ତାକେ ଛାନି, ମାନେ ପାନିନୁ ତାକେ ଛାନିକିନା ରଖିଦେଇଛୁଁ। ଆଉ ତେଲ୍ ସୁର୍ଷୋ ଦେଇକରି, ସେଥି ଟମାଟର୍ ଗୁଟେ ଦେଇକିନା ମୁଢ଼ି ଶାଗ୍କେ ରାନ୍ଧିଥିଲୁ, ବହୁତ୍ ଭଲ୍ ଲାଗଲା। ଆଉ ଦେଖୁନ୍, ଟମାଟର୍ ସିଝିଗଲାନ, ତାପରେ ମୁଢ଼ି ଶାଗ୍କେ ଇଟା ଦେଇଦେଲୁ, ଆଉ ନୁନ୍ ଟିକେ ଦେଇକିନା କରିଥିଲୁ, ବହୁତ୍ ଭଲ୍ ଲାଗଲା। ଆଉ ଆମର୍ ଭିଡ଼ିଓ ଭଲ୍ ଲାଗ୍ବା ବେଲେ please like, share and subscribe କରିଦେବେ।